ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ଷ୍ଟୋ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଶନିବାର, ଆଉ ଟାଇମ୍ ହେଇଗଲାନ 7:30 ଉପରକେ ହେଇଗଲାନ। କେତେ ଖରା କଲାନ ଦେଖୁନ୍ ପୁରା। ଆଉ ଯେ ପାଗ୍ ପୁରା କେନ୍ତା କରିଛେ ଖରାର୍ ଲାଗି, ପୁରା ଇଟା ହେଇଯାଉଛେ ପୁରା ଗରମ କେତନି କେତେ। ତ ଚାଲୁନ୍, ଭିଡ଼ିଓରେ ରହୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି କାଣା କାଣା ଭ୍ଲଗ୍‌ରେ ବନଉଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଖରା ଏତେ କଲାନ ଯେ ତ ପୁରା କାଲି ତ ଝାଉଁ ମାରଲା ଲେଖେନ୍ ଲାଗିଗଲାନ। ତ ସକାଲୁ ବି ନିକେ ମୁଡ୍ ଦରଦ୍ ହଉଛେ, ଆରୁ ଭଲ୍ ନି ଲାଗେ, ଝାଲ୍ ତ ଦଉଛେ। ଯେତେ ଥଣ୍ଡାରେ ରହ କି କୁଲର୍ ପବନରେ ଯାଏଥିରେ ବି ରହ, ତ ଖରା ତ ଖରା ଏକା କରୁଛେ, ପୁରା ନିଆଁ ବର୍ଷା। ଇଟା ତ 5-6 ଦିନ ପରେ ବହୁତଟେ ହେବା, ତାପରେ କାଳବୈଶାଖୀ ଅଛେ ବୋଲଛନ୍। ତ ଦେଖୁନ୍, ସୂର୍ଯ୍ୟ ଦେବତାକେ ବି ନମସ୍କାର କରିଦେମା, ଯେନ୍তুଡ଼େ ନିଆଁ ବରସଉଛନ୍ ଯେ। ତ ଚାଲୁନ୍, ଭିଡ଼ିଓରେ ରହୁନ୍। ତ ଇଟା ଟିଫିନ୍ ନିକେ ଚକେଲ୍ କରିଦେଇଛୁଁ, ଆଉ ଯେ ଓଟ୍ସ କରାହେଇଛେ। ତ ଛୁଆମାନେ ଓଟ୍ସ ନି ଖାନ୍, ଚକେଲ୍ ଯୁଡ଼େ ଲୋପା ନେଲାନ। ଲୋପା ବାପା ବି ସକାଲୁ ଇଟା ଆଜି ସ୍କୁଲ ବଏଲେ ନିକେ ତାହାକୁ ଚକେଲ୍ ଆଉ ଚାହା ଦେଇଦେଲି, ସେ ଖାଇଲେ ବଏଲେ ଜଲ୍ଦି କରିଦେଲୁ। ତ ଆଜି କରି କରି ରଖିଦେଇଛୁଁ ନା, ଆରୁ ହେନ୍ତା କରି ଗୁନ୍ଦଲେ ହେବା କେନି କରି, ଗରମ ଯେତେ ହଉଛେ ଯେ ରନ୍ଧା କରି ଠିଆ ଉଠବାକେ ବି ଇଚ୍ଛା ନି ଲାଗ୍ବା। ତ ମୁନି କାଣା ଖାଏବା ଯେ କେଜାନେ, ଦାଦା ଖାଏବେ ଓଟ୍ସ, ଆଉ ମଝିଆ ଦା ବି ଖାଏବେ ଓଟ୍ସ ଟିକେ, ଆଉ ଚକେଲ୍ କରି ଖାଏବେ ମିଶେ ମୁସା କରି। ତ ଇଟା ଟିଫିନ୍ ବନା ସରିଗଲାନ। ଖାନା ବି ବଏଲେ ନି, ବଡ଼ ଦାଦା ଖାଇଲେନ, ଲୋପା ଖାଇଲାନ, ଲୋପା ବାପା ବି ଖାଇକରି ଗଲେନ, ସେ ଚକେଲ୍ ଚାହା ଖାଇଲେ, ଆଉ ତରକାରୀ ଚଟନି କିଛି ନି କରିନ। ତ ଦେଖୁନ୍, ଦେଶୀ ଝୁନଗା ବାରିରଟା ଏକା ଇଟା। ବଏଲେ ନି ସବୁ ଏବେ ଏନ୍ତା ହେଇଯାଉଛେ ବୁଢ଼ା ବୁଢ଼ା ବାଗି। ବଏଲେ ନି ମଞ୍ଜି ଉଚଲେ ଦେମୁ ବୋଲିକି ଇଟା ମଞ୍ଜି ବାହାର କରୁଛୁଁ। ଆଉ ଇହାଦେ ରନ୍ଧା ବଢ଼ା କର୍ମାନ, କାଣା କାଣା ରାନ୍ଧମା ଯେ। ଆଉ ଯେ ଇଟା ଶାଗ୍ ତୁଲିଛୁଁ ବାରିରଟା, ଯେନ୍ଟା କି ଖଡ଼ା ଶାଗ୍। ଏନ୍ତା ଶାଗ୍ କାଲି ବିକି ଆନିଥିଲା ଯେ ବୁଢ଼ା ବାହାରଲା, ବଏଲେ ଆଜି ଆମର୍ ବାରିଟା ଇଟା ବାହାରିଛେ। ଶାଗ୍ ଲୋପା ବାପା ଖାଏସନ୍, ଖଡ଼ା ଶାଗ୍, ଏନ୍ତା ଭାଜି ଶାଗ୍, ତାକର୍ ବହୁତ୍ ସଉକି। ଡେଲି ହେଲେ ଯେ ତାହାକୁ ଶାଗ୍ ଟିକେ। ବଏଲେ ଇଟା ତୁଲିଛେଁ, ଆର୍ ନି ବାଛବାର୍ ତାଲି ଇଟା ବାଛି ବୁଛା ଦେମା। ତ ଆଗ ଖାଇ ଖୁଆ ଦେମୁ, ତାପରେ ରନ୍ଧା ବଢ଼ା କରମୁ। ପାଏନ୍ ଆନଛ? ହଏ, ହଏ, ଗନ୍ଧୁଛେ ଲବଡ଼ ପୁରା ପୁରା। ଏଦିନେ। ତ ଇନ ଜର୍ଦା ଜୁରି ଇଟା ରାନ୍ଧୁଛୁଁ, ଇଟା ସବୁ ଅଧା ଅନା ହେଲାନ, ଏଦେ ସୁର୍ ସୁର୍। ପାଏନ୍ ଦଉଛେଁ, ଧର। ତ ଇଟା ଚୁରଚୁଟା ମୁଁ ଜର୍ଦା, ନଦୀର୍ ଜର୍ଦା ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ। ଟିକେ କମ୍ ଲାଗିଥିଲା ନି। ତ ସିଆଡ଼େ ଜର୍ଦାକେ ବସେଇ ଦେଇଛେଁ, ବଏଲେ ନୁନ୍ ଟିକେ କମ୍ ଲାଗିଥିଲା, ଦେଇଦେଲି। ଆଉ ଇଆଡ଼େ ଇଟା ମୁଇଁ ତରକାରୀକେ ରାନ୍ଧି ଦେସି। ତ ମସଲାକେ ଆଗ କଷିଦେମା। କିଛି ଦେଇ ଦେଇଛେଁ ନା, ସବୁ ବଟା ମସଲା ଦେଇ ଦେଇଛେଁ, ଆଉ ଯେ ହଲ୍ଦି, ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ। ମସଲାକେ କଷିମା। ପିଇଦେ, ପିଇଦେ। ପାଏନ୍ ଟିକେ ପିଇବା ଯେ କେତେ କୁଥଉଛେ। ଦେଖ, ପାତଲଘଣ୍ଟା ମାନେ ପୁରା ସିଝାଲେ ବି ସିଝବାର୍ ନି, ସେଥିର୍ଲାଗି ଚପର୍ କରିଦେଇଥିଲି। ଆର୍ ଲାଇନ୍ ତ ପଲେଇ ଗଲାନ ଯେ ଗଲାନ ସକାଲୁ, ଆର୍ କିଛି କରି ନି ହୁଏ। ଲାଇନ୍ ଥିଲେ ସିଝେ ସୁଝା ହେଲେ ହେତି ହେସି। ବଏଲେ ଖାଲି ଆମେ ଚୁଲ୍ହିଟା ଭାତ୍ ରାନ୍ଧୁଛୁଁ, ଆର୍ ଯେନ୍ଟା ହେନ୍ତା ଇଟା କରବାର୍ କଥା ଟିକେ କରୁଛୁଁ। ଇ କାଁ ବୋଲଛନ୍? ପୁରା ଜାଲା। ଆର୍ ପାଏଲ ନ, ନାଇଁ ତାରା କୀର୍ତ୍ତନ ବୋଲଛନ୍। କାଁ ହେଲା ବୋଲଛନ୍ ଗା ବୋଇଲି। ଯେନ୍ତା ବେଲ୍ ଦେଖିଲି, ନାଇଁ ନ ସେ ଚାବି। ଫେର୍ ଘରକେ ଆରେ ନି ଜାନେ ପାଇଲେ, ଫେର୍ ଚାଲତେ, ଛୁଟେ ଛୁଟେ ଚାଲତେ ଲାଗି ବୋଲଛ। ସେ ଉଡ଼ା ମିଶିନ ସେତି ବୋଲି। ତ କାଁ ଯେନ୍ ଫେର୍ ବୋଲଛ? ଆମେ ବରା, ସିଙ୍ଗଡ଼ା, ଚଟନି କିଛି ନି। ମିକ୍ସ ତରକାରୀ। କାଁ ହେଲା ଯେ ତୁ ତମକୁ ବୁଆ ବୋଲମି? ବାସି ଥିର୍ ପିଇବ ଆମର୍ ଘରେ। ଦେଇଦିଅ, କମ୍ ଲାଗଲା କେଁ? ନୁନ୍ ନି ଦିଅ, ସୋସ୍ ହେବା ବେଶୀ। ବାସି ଥିର୍, ହଁ, ଇଟା ପିଇଲେ ତ ସବୁଥିରୁ ଭଲ୍ ଗୋ, ଅଂଶୁଘାତ ନି ହୁଏ। ତମେ ପିଇତ କି ନି? ନି ପାରେଁ ଜିରେ ନାନୀ ମୁଇଁ, ଏସିଡ୍ ହେଇଯାଏସି, ହେଥିର ଲାଗି। ତ ଇଟା ନାନୀ ନି, ଇଟା ଖରା ଯେ ସବୁଦିନ ଇଟା ବାସି ଥିର୍ ଟିକେ ଟିକେ ପିଉଛନ୍। ଆମରଟା ହାଣିଟା ଯେ ବହୁତ ଭଲ୍ ଲାଗ୍ସି, ହେଥିର ଲାଗି। ତ ଇହାଦେ ରାନ୍ଧଲାଟା ନି, ଭଜା ଖାଲି ଚିପ୍ସଟା ବାକି ଅଛେ। ଯେହେତୁ ଲୋପା ନି ଖାଏ, ତାମାନେ ଝୁରି ନି, ସେ ଯେନ୍ ଜର୍ଦା ଝୁରି, ତ ସେଥିର ଲାଗି ତାର୍ ଲାଗି ଇଟା ଚିପ୍ସ କରିଦଉଛେଁ, କୁବି, ଆଲୁ ଆରୁ ଯେ ପୁଟଲ୍। ଜହଟେ କାଟିଥିଲି, ବାକି ଝୁରି ଝୁରା କଲୁଁ ବୋଇଲେ ନି, ସେଥିର ଲାଗି ରାନ୍ଧ ନାଇଁ କରିନ, ଅଧା ରଖିଦେଇଛେଁ। ବୋଇଲେ ସନ୍ଧ୍ୟାରେ ଫେର୍ କରିଦେଲେ ଖାଇଦେବେ। ବୋଇଲେ ଖାଲି ଇଟା ଚିପ୍ସ ସରଲେ ଆମର୍ ରନ୍ଧା ସରିଯିବାନ। ଆର୍ ଖରାର୍ ଲାଗି ତ ବୁଆ କରବାକେ ଇଚ୍ଛା ନି ଲାଗେ, ପୁରା ଝାଲ୍ ନିଥରି ପଡୁଛେ ରନ୍ଧା ଘରେ। ତ ରନ୍ଧା ସରଲାନ। ଆରୁ ଇଟା ହଉଛେ ମୁସ୍ରି ଦାଏଲ୍, ଗୁଟା ମୁସ୍ରି। ଆର୍ ପଖାଲ୍ ଭାତେ ନି ଗୁଟା ମୁସ୍ରି ତାର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗ୍ସି। ଖରା ମାସେ ହଉଛେ ଗୁଟାଟା ସବୁ ରାନ୍ଧବେ, ବହୁତ ଟେଷ୍ଟି ଲାଗ୍ସି। ଗୁଟା ମୁଗ୍, ଗୁଟା ମୁସ୍ରି, ଆର୍ ମୁଗ୍ ଆର୍ ଗୁଟା ମୁସ୍ରିକେ ବି ମିଶେଇ କରି ରାନ୍ଧଲେ ଜହ ଭଲ୍ ଲାଗ୍ସି। ଇଟା ଖଡ଼ା ଶାଗ୍ ବାରିଟା ତୁଲିଥିଲି, ମୁନଗାକେ ବି ଭାଜି ଦେଇଥିଲି ନ, ଆଉ ଇଟା ହଉଛେ ମିକ୍ସ ତରକାରୀ କରିଦେଇଥିଲି। ଆଉ ଇଟା ତ ଯେନ୍ ଜର୍ଦା ଝୁରି ରାନ୍ଧିଥିଲୁ, ସେଟା ହେଇଗଲାନ। ଦେଖୁନ୍, ଇଟା ଚୁଟଚୁଟା ହେଇଛେ ଜର୍ଦା ଝୁରି। ତ ଭାଜି ଦେମୁ ବେଲାକେ ମଜା ନାଇଁ ବୋଇଲେ ଅଧା, ବାକି ରନ୍ଧାଟା ବେଶୀ ହେଇଗଲା। ତ ଲୋପା ମୁନି ଟିକେ ଖାଏବା ତ ଖାଏବା, ନାଇଁ ବି ନାଇଁ ଖାଏ, ହେ ବି ହେନ୍ତାଟା। ତ ଛୋଟ୍ ଝୁରି ଲୋପା ମୁଟେ ନି ଖାଏ, ତ ତାର୍ ଲାଗି ହେଟା ଚିପ୍ସ କରିଦଉଛେଁ। ତ ରନ୍ଧା ସରଲାନ ଇହାଦେ।